ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ନମସ୍କାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଇ ଭିଡିଓଟା ଆମର୍ ସଣ୍ଡେ ଦିନର୍ ଭିଡିଓ ଏ। ଆଉ ସକାଲୁ ସକାଲୁ ଦେଖୁନ୍, ବାହାରି ଯାଇଛେଁ ମୁଇଁ, ନିନି ଛୁଆ ଆଉ ତାର୍ ବାପା କରି। ଆମର୍ ଗୁଟେ କାମଟେ ଅଛେ ତ ଯିବାର୍ ଲାଗି। ଆଉ କାମଟା ହେଲା ଆମର୍ ଇ ମହାରାନୀର, ତ ସେଥିର୍ ଲାଗି ଏ ପୁରା କେତେ ଷ୍ଟାଇଲରେ ଚାଲୁଛେ, ଦେଖି ପାରୁଥିବେ। ସେ ଭାବୁଛେ ଆଜ୍ ପୁରା ମୋର୍ ହିସାବରେ ସବୁ ହେବା ବୋଲିକରି। ମତେ ବହୁତ ଦିନୁ ତଙ୍ଗ କରୁଥିଲା କି କରିଦିଅ ବୋଲିକରି, ଆଏଜକା ଆମେ ବାହାରି କରି ଇଟା ଯାଉଛୁଁ। ଆଉ ସେ ପୁରା ଏକ୍ସାଇଟେଡ୍ ଅଛେ। ଅଲଗା ଛୁଆ ହେଲେ ଟିକେ କାନ୍ଦତେ କି କାଣା କି ଡରି ଯିତେ, ବାକି ଇଏ କାହିଁ ଡରବା? ଇଏ ପୁରା ଏକ୍ସାଇଟେଡ୍ ଅଛେ, ବହୁତ ଖୁସ୍ ଅଛେ। ଆଉ ସକାଲୁ ବୁଲି ଯାଇଥିଲା ସାଇକେଲରେ, ତ ସାଇକେଲଟା ବାହାରେ ଛାଡ଼ି ଦେଇଥିଲା ବେଲେ ମୁଇଁ ଫେର୍ ତାକେ କହେଲି କି ଯା ଭିତରେ ରଖିଦେ ବୋଲି। ଏଟା ଫେର୍ ହେ ଦେଖୁନ୍, ରଖି ଦଉଛେ ଭିତରେ। ଆଉ ଖରା ଦେଖୁଛନ୍ ତ, କେତେ ଖରା ଦଉଛେ ଦେଖୁନ୍। ଇଟା ବେଶୀ ହେଲେ ବି କେତେ, 9 କି 9:30 ବଜିଥିଲା, ଆଉ ଏତ୍କି ଖରା ହଉଥିଲା ଯେ କହୁତନି, ପୁରା ଘରୁ ବାହାରବାଟା ମୁସ୍କିଲ ହେଇଯାଉଥିଲା। ତ ଜଲ୍ଦି ଜଲ୍ଦି କରି ଆମେ ବାହାରି ଗଲୁ। ତାକେ କହେଲି ଯା କଲା ଚଷମା ପିନ୍ଧବୁ ବୋଇଲି ବେଲେ ସେ ନର୍ମାଲଟା ପିନ୍ଧିକରି ପଲେଇ ଆସିଛେ। ତାପରେ ଆମେ ବାହାରି ଗଲୁ ଦେଖୁନ୍ ବାଇକରେ ଇଟା ଆମେ ତିନି ଜଣ ଯାକ। ଆଉ ଖରା ବହୁତ ଦଉଥିଲା, ଖରା ପୁରା ସହି ହେବାର୍ ନି। ଆଉ ଇଟା ଆମର୍ କୁଚିଣ୍ଡା ନେନ ଆମେ ଯାଉଛୁଁ, ଯେନେ କି ଆମର କାମ୍ ଅଛେ, ମୁଇଁ ସେନେ ଗଲେ ଦେଖେଇ ଦଉଛେଁ। ଦେଖୁନ୍, ଇଟା ପହଞ୍ଚି ଗଲୁ ଆମେ ଆମର୍ କୁଚିଣ୍ଡାର ପଞ୍ଚମୁଖୀ ଛକ୍‌କେ। ଇଟା ଦେଖି ପାରୁଥିବେ, ଇଟା ଆମର୍ ଦୁର୍ଗା ମଣ୍ଡପ ଏ। ଆଉ କାମଟା ଅଛେ ଆମର୍ ଇଠାନେ, ଯେନ୍ଟା କି ସରସ୍ୱତୀ ଅଲଙ୍କାରନେ। ଆଉ ଇନେ ହେଥିର୍ ଲାଗି ଆମେ ଅଟକି ଗଲୁ। ଆଉ ଇଟା ଆମେ ଏବେ ଯାଉଛୁଁ ଭିତରକେ। ତ ଦେଖିଦେଲୁ ଯେ ଭିତରେ ଆମର୍ ଆସବାର୍ ଆଗରୁ ଚାର୍ ପାଞ୍ଚ ଜଣ ଅଲରେଡ଼ି ଗ୍ରାହକ ମାନେ ଅଛନ୍। ଆଉ ସେଥିର୍ ଲାଗି ଆଜ୍ଞା ବି ନି ଆସିଥେଇନ, ତ ଆମର୍ କାମଟା ଆଜ୍ଞା କରବାର୍ ଥିଲା, ସେଥିର୍ ଲାଗି ଆମେ ଟିକେ ବସିକରି ୱେଟ୍ କରି ପକାଲୁ। ଆଉ ସୁନା ଯେତେ ରେଟ୍ ହେଲେ ବି ଦେଖୁଛନ୍ ତ କେନ୍ତା ଭିଡ଼ ହଉଛେ ଦୁକାନ ମାନକେ ଯେ, ଯେତେ ବି ଯାହା ରେଟ୍ ହେଇଯାଉ, ହେଲେ ବି ଲୋକମାନେ କିଣବେ। ତ ଇଟା ଆମେ ବସିକରି ୱେଟ୍ କରୁଥିନୁ। ତାପରେ ଆସଲେ ଆମର୍ ଆଜ୍ଞା। ଆଉ ଆମର୍ କାମଟା ଏବେ ଜାନି ପାରୁଛନ୍ ତ, ଆମର୍ ନିନି ଛୁଆର ହେଲା କାନ୍ ଫୁଡ଼ାବାରଟା। ତ ଇଟା ଆସଲେ ଆଜ୍ଞା, ତାପରେ ଦୁହି କାନରେ ଦୁଇଟା ମାନେ ଚିହ୍ନ ଦେଇଦେଲେ ମାର୍କରରେ, ଆଉ ଇଟା ଆମର୍ କାନ୍ ଫୁଡ଼େଇ ଦଉଛନ୍। ଆଉ ମେନ୍ କଥା ହେଲା ଆଜ୍ଞାଙ୍କର ଝିଅ ଆଉ ଆମର୍ ନିନି କରି ଗୁଟେ ସାଙ୍ଗେ ପଢ଼ସନ୍, ଗୁଟେ କ୍ଲାସମେଟ୍ ବି ଆଁତ୍ ଆଉ ଟିଉସନ୍ ବି ଗୁଟେ ସାଙ୍ଗେ ପଢ଼ସନ୍। ତ ସେ ଦୁହିଟାର ବେଶୀ ସାଙ୍ଗ ହେସନ୍। ଆଜ୍ଞା ଇଟା ହସି ହସି ଭେଲ୍ ତାକେ ଡରବା କି କାନ୍ଦବା ବୋଲିକରି ତାର୍ ସାଙ୍ଗେ କଥା ହଉଥିଲେ। ଆଉ କେନ୍ତା କରସି, କାଣା କରସି ସବୁ ସେ ବତଉଥିଲେ। ଆଉ ଇଟା ଦୁହି ଆଡ଼ର୍ କାନ୍ ଫୁଡ଼ା ହେଇଗଲା। ଦେଖୁନ୍, ସେ ଟିକେ ବି ଡରିନି କି କିଛି ନି, ଆଗରୁ ପୁରା ପ୍ରିପେୟାର ଥିଲା, କାଏଁ କି ତାର୍ ସାଙ୍ଗମାନେ ସମସ୍ତେ ପ୍ରାୟ ଫୁଡ଼େଇ ସାରିଥିଲେ ନ। ଆଉ ଇଏ ମତେ କେଭୁନୁ କହୁଥିଲା କି ଫୁଡ଼େଇ ଦିଅ, ଫୁଡ଼େଇ ଦିଅ ବୋଲି। ତ ହେଥିର୍ ଲାଗି ଆଜି ଫୁଡ଼େଇ ଦେଲି। ତାପରେ ପାଖେ ଥିଲା ଗୁଟେ ଦୁକାନଟେ, ଆଉ ସେ ଯାଇଥିବା ଆଉ ଦୁକାନୁ ଚକୋଲେଟ୍ କୁରକୁରି ନି ହେଲେ ଆଉ ତାର୍ ଚଲବା କେଁ? ତ ସେଥିର୍ ଲାଗି ଦେଖୁନ୍, ତାର୍ ଫେର୍ ଚକୋଲେଟ୍ ଆଉ କୁରକୁରି ହେଇଗଲା। ଆଉ ଆମର୍ କପଡ଼ା ଦୁକାନରେ ବି କିଛି କାମ୍ ଥିଲା, ତ କପଡ଼ା ଦୁକାନ ବି ଆମେ ପଲେଇ ଯାଇଥିଲୁ। ଭିଡିଓଟା କେନ୍ତା ଲାଗଲା? ଭଲ୍ ଲାଗଲେ ସବସ୍କ୍ରାଇବ୍ କରିଦେବେ।